ଦେଖତେ ରହ, ଛଣ୍ଡା ଲାଗି ଡାଇରେକ୍ଟ ଲୋଡ୍ କରବ ଗାଡ଼ି ଉପରେ, ଯୋଉଟା କି ଜୁହାର। ହଁ, ଦେଖ, ତ ଆଜିର ଭିଡିଓ ହେଲା ବାରା ବୁଆ। ତ କେବେ ନାଇଁ ପାଇଲା ରୁବକା ବଇବାଟା। ତ ଭିଡିଓ କଣ୍ଟିନ୍ୟୁ ଦେଖା, କେନ୍ତା ଲାଗଲା ଆଜ୍ କହି। ଏନ୍ତା କଷ୍ଟ ହେଇଛେ ରେ ବୁଆ। ଆଇଗଲା ପୁରା ଆଇଗଲା, ମେସିନ୍ ଆନଲେ ଡାଇରେକ୍ଟ କାଟିକିରି ଡାଇରେକ୍ଟ ଗାଡ଼ି ଲୋଡ୍ କରି ଡାଇରେକ୍ଟ ଘରେ ନେଇକି କୁପାନ ଯାଇକି ପାଲ ନେଇଛି ବର ଭାଇ। 25 का है ବଡ଼ମାଟି କୁପାର ଅଛି ବେଚି। କେବେ ନାଇଁ ବଇବା ଲୋକ ଠଗ ଲୋକ ଟୁକାଇ ଦେଲେ ସୁଲି ଗୋଡ଼ ଧରାଇକିରି। ହେ ବାବା, ଟକ୍କର ଚଢ଼ି ଯାଇସି ବାରା ବୁଆ ବୋଲେ। ଖବର ତ ଜାନଲି, ନହେଲେ ଆରାମସେ ଉଶାସନେ ବୁଲି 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 କେନ୍ଦ୍ରି କେନ୍ଦ୍ରି ଯାବାର। ଏଥର ବାରା ବୁଆ କଷ୍ଟ କସନେ ଜାନିଦେଲି। ବାରା ଗୁଟେ ଗୁଟେ ଆନବରେ 200 ମିଟର ଦୂରେ ନେବୁଛେ, ଯେନ୍ଟା ଗାଦା କରବା କଥା। ତ ବଇ ବଇ ପ୍ରାଣ ଦୁଖାଇଲା। ତ ଆମର ସାମନା ନା ଗୋଟେ ଗାଡ଼ି ଆନଲେ, ଯୋଉଟା କି ବାନ୍ଧକେ ଲାଗେ ନାଇଁ, କିଛି ନାଇଁ, ଯୋଉଟା ଡାଇରେକ୍ଟ ଘରେ ନେଇକି ରାନ୍ଧି ଖାଇବା ଟାକା। ତ ଲଗେ ଯାଇକି ଦେଖେ, ତ କଣ୍ଟିନ୍ୟୁ ଦେଖା। କାନ୍ଧ ଫୁଲି ଗଲା ବାଜି ବାରା ବଇ ବଇ। କେବେ ନାଇଁ ବଇବା ଲୋକ ରେ ଭାଇ, ଠଗ ଲୋକ। 25 ପୁରା ଚେକ୍ ସାଇଜ୍ ଅଛେ, ଆର୍ ଇ ଟିକେ କାଚା କାଚା ମା ଅଛେ। ତ ଏତି ଯୋନ୍ଟା ମେସିନ୍ ଲାଗଲା ଅଛେ, ଲଗେ ଯାଇକରି ଦେଖାଇବି ଯୋନ୍ଟା ବାଛୁ ହେ କି ନାଇଁ, ଆର୍ ବୁସା ରୁଆ ହେ କି ନାଇଁ। ବୋଲୁଆତ, ଏ ମେସିନ୍ ନେ କାଟଲେ ବୁସା ରୁଆ ହେ, ଆର୍ ଦେଡ଼ି ଦେଡ଼ି କେ ବାଛୁ ହେ ବୋଲୁଆତ। ଆଜି ଡାଇରେକ୍ଟ ସାମନା ସାମନି ଦେଖାଇ ଦେବି, ବାଛୁ ହେ, ଆର୍ ଇ ବୁସା ରୁଆ ହେ କି ନାଇଁ ଦେଖାଇବି ଟିକେ। ପ୍ଲସ୍ ପୁରା ସ୍ପିଡ୍ କାଟଛେ, ଆର୍ ଦେଡ଼ି ଦେଡ଼ି କେ ବାତଲା ଅଛେ। ତ ଦେ ଆମର ଦିଦି କାଟଛେ, ଯୋନ୍ଟା ପୁରା ବଟଲେ ପୁରା ସ୍ପିଡ୍ ନେବାର କଥା। ତ ଏତି ଲୋଡ୍ କରବେ ଯେ ଦେଖେ ଦେବି, ଟ୍ରାକ୍ଟର ଡାଇରେକ୍ଟ ଧାନ ଲୋଡ୍ କରି ଆନଲେ ଦୁଇଟା ଗାଡ଼ି। ତ ଡାଇରେକ୍ଟ ଦେଖତେ ରହ ବସ୍, ଯୋନ୍ଟା କି ଇଟା ଘରେ ନେଇକରି ଉଡ଼େଇକି ଲାଗସି ଆର୍ ଥରେ। ଇ ଲାଷ୍ଟ ବଟରଟା ଯୋନ୍ଟା ବୁସା ବୁସା ଆର୍ କଣ୍ଡା କଣ୍ଡା ପୁରା ହେଲା ଅଛେ, ତ ଇଟା ଘରେ ନେଇକରି ଉଡ଼େଇବାର ଅଛେ ଆରୁ ଆରେ, ତେବେ ଯାଇକି କ୍ଲିୟର ହେଇସି। ତ ଦେଖତେ ରହ ବସ୍, ସ୍ପିଡ୍ ଚାଲଲା, ବର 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 କାଟଛେ। ପୁରା ସ୍ପିଡ୍। ଘଣ୍ଟା ହିସାବ ନେବାର୍ ପଡ଼ଲା, କେତେକ ନେବାଇ ପଚାରି ଦେବେ ଟିକେ, କାନେ ବେଲେ। ଅଛି, ଏଟା ଘଣ୍ଟା 3000 ହେ ପୁନି, 3000 ଟଙ୍କା ନେସି। ତ ଏଇ ଡଲି କାଟି ସାରଲା, ଆର୍ ଏବେ ଅଲଗା ସାଇଡ୍ କେ ଯାଇଛେ, ଯେନ୍ଟା ଦେଖତେ ରହ ବସ୍, କେନ୍ଦ୍ରି ବୁଲଛି ଏକଲା ଏକଲା ଗାଡ଼ି। ପୁରା ସ୍ପିଡ୍ ଯାଉଛେ, ଦେଖି ପାରୁଥିବ, ପୁରା ପାନି ପୁରା ସ୍ପିଡ୍। ଚେନ୍ ପୁରା JCB ପୁରା ତ ଆଜି, ନେ। ପୁରା ଯାଇ, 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 ପୁରା ଅଲଗା ଜାଗାରେ ଯାଉଛେ ଏଇଟା। ତ ଧାନ ଆନବା ପାଇଁ ଯାଉଛୁ ଆମେ, ଦେଖିପାରୁଥିବେ, ଯୋଉଟା କି ଏଇଟା କାଟବ ତ, ଏ ସାଇଡ୍ରେ ବୁଲେଇକି ସବୁ ଗାଡ଼ି, ଏଇ ଧାନଟା ନେବ ଲୋଡ଼ିଂ କରିକି, ଏଇଠି ଆସି କାଟୁଛି, ଧାନ କାଟୁଛି ଗାଡ଼ି। ଦେଖତେ ପୁରା କ୍ଲିୟର। ପୁରା ଆଇରନ୍ ମାରି ମାରି କାଟୁଛି, ପୁରା ଦେଖିପାରୁଥିବେ, ପୁରା ଯାଏ, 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 ଯାଏ। ଫୁଲ୍ ଭରଲା, ତ ଏବେ ଗାଡ଼ି ଲୋଡ଼ିଂ କରସି, ଟ୍ରାକ୍ଟର ଲଗେ। ଏ ଦେଖ, ଏଟା ବାହାର କରିଦେଲା। ଆଇରନ୍ ମାରି ମାରି ବାହାର କରୁଛି ଗାଡ଼ି। ତ ଦେଖତେ ରହ, ଛଣ୍ଡା ଲଗେ ଡାଇରେକ୍ଟ ଲୋଡ୍ କରବ ଗାଡ଼ି ଉପରେ, ଯୋଉଟା କି ତ ଡାଇରେକ୍ଟ ଗାଡ଼ିରେ ଧାନ ଅନଲୋଡ୍ କରୁଛି, ଯୋଉଟା କାଟିକିରି ଇଏ କରିଥିଲା। ଥରେ ଭରିଥିଲା ତ ଭରି ନଥିଲା, ଏଇଟା ସେକେଣ୍ଡ ରାଉଣ୍ଡ। ଦେଖିପାରୁଥିବେ, ଗାଡ଼ି ଡାଇରେକ୍ଟ ଅନଲୋଡ୍ କରୁଛି। ଗୋଟେ ଗାଡ଼ି ସେଇଠି ଅଛି, ଗାଡ଼ିରେ ଡାଇରେକ୍ଟ ଏଇଠି ଅନଲୋଡ୍। ଗାଡ଼ି ଲୋଡ୍ ହେବାକୁ ଯାଉଛି। ଇଟା ତରେ ବସିଲା, ଇଟା ସେକେଣ୍ଡ ରାଉଣ୍ଡ କରୁଛି, ତ ଟିକେ ପରେ ଭରି ଯିବ ଗାଡ଼ି। ଦୁଇଟା ଗାଡ଼ି ସାଇଡ଼୍ ରଖି ଦେଇକି ଅନଲୋଡ୍ କରିଦେବେ। ତ ଅନଲୋଡ୍ ସରିଗଲା। ତ ଏବେ ଡାଇରେକ୍ଟ ନେଇକିରି ପ୍ୟାକିଂ କରବୁ ତା ଛନ୍ଦାକୁ। ପେଣ୍ଡିଂ ରଖିଦେଲା ଏବେ। ଆଉ ତ ଦେଖତେ ରହ, ସ୍ପିଡ୍ ଚାଲତେ, ସାଇଡ୍ ସାଇଡ୍ ଟିକେ ବାଜୁଛେ। ପଛବାଟେ ଅନଲୋଡ୍ ଅଛେ। ଏଟାକେ ଟିକେ କ୍ଲିୟର ନାଇଁ, ଏଟାକେ ନେଇକିରା ଟିକେ ଉଡ଼େଇକି ଲାଗ୍ସି। ତ କ୍ଲିୟର ଲେଭେଲ୍ ଉଡ଼େଇକି ନାଇଁ ଲାଗତା, ଏଇଟା ଟିକେ ଆର୍ ନେଇକିରି ଘରେ ଉଡ଼େଇକିରି ଶୁଖାଇବାର ଅଛି 2-3 ଦିନ, ତାରପର ଯାଇକିରି ବିକା ବିକି କେଁ। ତ ଗାଡ଼ି ତ ଦେଖାଇଲି, ଗାଡ଼ି କାଟତେ ହେଲେ ମିଶା ଠିକ୍ ଅଛି। ଯେ କିନି ଦେଢ଼ ଦେଢ଼ ବାଜছে, ଆର୍ ଟିକେ ଏଇଟାକେ ନେଇକି ସେକେଣ୍ଡ ରାଉଣ୍ଡ ଘରେ ଉଡ଼େଇକି ପଡ଼୍ସି। ତ ଲାଷ୍ଟ ବେଲେ ପୁରା ବୁସା ବୁସା ରହିଯାଇଛେ। ତ ଏଇଟାକେ ନେଇକିରି ଆର୍ ଉଡ଼େଇକି ଶୁଖା ଶୁଖି କରି ବିକତେ ପଡ଼୍ସି, ନହେଲେ ତ ଏକାର ଡାଇରେକ୍ଟ ନାଇଁ। କୋନ୍ କୋନ୍ ବୋଲ ଦେବେ ଡାଇରେକ୍ଟ ହେଇଯିବ, ଏକାର ଡାଇରେକ୍ଟ ବିକି ହୁଏ, କାଇ ହୁଏ, ବେକାର କଥା, ଡବଲ କାମ କରି ପଡ଼୍ସି।